ଭତ୍ତା ଟଙ୍କା କେବେ ମିଲବା? ବହୁତ ଲୋକଙ୍କର ପ୍ରଶ୍ନ ଉଠୁଛେ, ଯେନ୍ଟା କି ଏପ୍ରିଲ, ମେ, ଜୁନ, ଜୁଲାଇ 4 ମାସ ହେବାକେ ବସଲାନ। ବହୁତ ଲୋକର 4 ମାସର ଟଙ୍କା ଗୁଟେ ଟଙ୍କା ବି ବ୍ୟାଙ୍କ ଆକାଉଣ୍ଟରେ ଜମା ନି ହେବାର। ବହୁତ ଲୋକ ତ ମେ ଜୁନର ମିଲି ଗଲାନ, ହେଲେ ଅଧ ଲୋକକେ 4 ମାସର ଟଙ୍କାଟେ ବି ନି ମିଲବା। ଯେନ୍ ମାନେ ମେ ମାସଟା ପେଇଛନ୍, ଜୁନ ଜୁଲାଇ କେବେ ମିଲବା, ଆଉ ଯେନ୍ ମାନେ ଟୋଟାଲ ନି ମିଲବା, କେବେ ମିଲବା, ସେମାନଙ୍କର ପ୍ରଶ୍ନ ଉଠେଇଛନ୍। ବହୁତ ଲୋକ ମତେ ହ୍ୱାଟ୍ସଆପ୍, ଟ୍ୱିଟର ମାଧ୍ୟମରେ ଯୋଗାଯୋଗ କରିଛନ୍, ସାର୍, ଆମେ କେବେ ମିଲବା ଟଙ୍କାଟା? ଆମେ ବହୁତ ଯାଞ୍ଚ ପଡ଼ତାଲ କଲା ପରେ ଆପଣ ମାନକେ ସଠିକ ଇନଫରମେସନ ଆମର ଚ୍ୟାନେଲ ଦ୍ୱାରା ମିଲି ପାରବା। ଆମେ ସଠିକ ଇନଫରମେସନ, ତାରିଖ, ଡେଟ୍ କେବେ ମିଲବା, ଆପଣ ଇ ଭିଡିଓଟା ଦେଖଲେ ସବୁବେଲେ ଜାନବେ। ଅନ୍ୟ ଆମର ୟୁଟ୍ୟୁବର ଭାଇ ମାନେ ଖାଲି ଭିଡିଓ ଦ୍ୱାରା ଆପଣ ମାନେ ଫଟୋ ଦେଖିକି ଠକି ଦଉଛନ୍। ଆମେ ଆପଣକେ ପ୍ରମାଣ ସହିତ ଦେଖେଇଦେବୁ କେବେ ଆର୍ କେତେ ତାରିଖ ଟଙ୍କାଟା ମିଲୁଛେ ଆର୍ କେବେ ମିଲବା, ଆପଣ ମାନେ ଜାନି ପାରବେ। ଦେଖୁନ୍, ସେଥିଲାଗି କାଁ କରବେ, ଦୁଇଟା ସ୍କିମରେ ଟଙ୍କାଟା ମିଲୁଛେ ଆମର ଓଡ଼ିଶାର ଯେତେ ବି ଆମର ବବା ବଡ଼ମା ମାନେ। ମଧୁବାବୁ ପେନସନ ଯୋଜନା, ଆଉ ଗୁଟେ ହଉଛେ ଇନ୍ଦିରା ଗାନ୍ଧୀ ପେନସନ ଯୋଜନା। ମଧୁବାବୁ ପେନସନ ଯୋଜନା ଓଡ଼ିଶା ସରକାର ତରଫରୁ ଟଙ୍କାଟା ଆସୁଛେ, ଇନ୍ଦିରା ଗାନ୍ଧୀ ପେନସନ ଯୋଜନା ଯେନ୍ଟା କେନ୍ଦ୍ର ସରକାର, ଭାରତ ସରକାର ଦ୍ୱାରା ସେ ଟଙ୍କାଟା ମିଲୁଛେ। ଦୁଇ ପ୍ରକାର ଟଙ୍କା ନଉଛନ୍। ଅଧା ଲୋକ ବ୍ୟାଙ୍କ ଆକାଉଣ୍ଟ ଟଙ୍କାଟା ରିସିଭ ହଉଛେ, ଜମା ହଉଛେ, ଅଧା ଲୋକ ଗ୍ରାମ ପଞ୍ଚାୟତ ଯେନ୍ ମାନେ ବ୍ୟାଙ୍କ ଆକାଉଣ୍ଟ ଟଙ୍କା ନେଇ ପାରେ, ସେମାନେ ହାତେ ଛିନି ସେ ଟଙ୍କାଟା ନଉଛନ୍। ଦୁଇ ପ୍ରକାର ଟଙ୍କାଟା ମିଲୁଛେ। ଯେନ୍ ମାନେ ହାତେ ଟଙ୍କାଟା ରିସିଭ କରୁଛନ୍, ସେମାନେ ତ ଅତି ସହଜରେ ଟଙ୍କାଟା ମିଲି ଯାଉଛେ। ଯେନ୍ ମାନଙ୍କରଟା ବ୍ୟାଙ୍କ ଆକାଉଣ୍ଟ ଟଙ୍କାଟା ଆଉଛେ, ସେମାନଙ୍କରଟା ପ୍ରୋବ୍ଲେମ ହେଇଯାଉଛେ। ଏବେ ତକ୍ ବି 4 ମାସର ଟଙ୍କା ନି ପାଇବାର, ଅଧା ଲୋକ 2 ମାସର ନି ପାଇବାର, ଅଧା ଲୋକ ମାସେ ନି ପାଇବାର। ତ ଆପଣ ମାନେ କେବେ ଜୁଲାଇ ମାସର ଟଙ୍କା ପାଇବେ, କେତେ ମାସର ଟଙ୍କା ପାଇବେ, ଆପଣ ମାନକେ ସଠିକ ଇନଫରମେସନ ଆମର ଚ୍ୟାନେଲ ଦ୍ୱାରା ମିଲି ପାରବା। ସେଥିଲାଗି ଆପଣ ମାନେ ଭତ୍ତା ଟଙ୍କା ଚେକ୍ କରବା ଲାଗି ଆପଣଙ୍କର ମୋବାଇଲର ଗୁଗଲ କ୍ରୋମ ବ୍ରାଉଜର ସର୍ଚ୍ଚ କରବେ NSAP। ଚାଲୁନ୍, ମୁଇଁ ପୋର୍ଟାଲକେ ଲଗ୍ଇନ୍ କରି ଦେଖଉଛେ। ଯେତେବେଲେ ଆପଣଙ୍କର ମୋବାଇଲର ଗୁଗଲ କ୍ରୋମ ବ୍ରାଉଜର ସର୍ଚ୍ଚ କରବେ NSAP, NSAP ଲେଖି ସର୍ଚ୍ଚ କଲା ପରେ ଦେଖୁନ୍ ଲିଙ୍କଟା ଦିଆହେବା, ଲିଙ୍କ ଉପରେ ଟଚ୍ କରବେ। ନି ହେଲେ କାଁ, NSAP ଲେଖି ଯେତେବେଲେ ସର୍ଚ୍ଚ କଲା ପରେ ଦେଖୁନ୍ ନ୍ୟାସନାଲ ସୋସିଆଲ ଆକ୍ଟ ପ୍ରୋଗ୍ରାମର ୱେବସାଇଟ ହୋମ ପୋର୍ଟାଲଟା ଆସିଯିବା। ନି ହେଲେ ନ୍ୟାସନାଲ ସୋସିଆଲ ଆକ୍ଟ ପ୍ରୋଗ୍ରାମ ଲିଙ୍କଟା ଆମ ଡିସ୍କ୍ରିପସନ ଦିଆହେବା, ସେନେ ବି କ୍ଲିକ୍ କଲେ ହୋମ ପୋର୍ଟାଲ ଆସିଯିବେ। ମଧୁବାବୁ ପେନସନ ଯୋଜନା ବା ଇନ୍ଦିରା ଗାନ୍ଧୀ ପେନସନ ଯୋଜନା ଟଙ୍କା ପାଇବାର ପୂର୍ବରୁ ସରକାରର ତାଙ୍କର ଡିମଡିମି ପିଟୁଥିବା ଯେନ୍ କଥାର ତାଙ୍କର ନୋଟିସଟା ଦେଖେଇ ଦଉଛେ। ଆପଣ ମାନେ ପ୍ରଥମେ ନୋଟିସଟା ଦେଖୁନ୍, ତାପରେ ଆଗକେ ଆମେ କଥା ହେମା। ଆପଣକେ ଲାଇଭ ପ୍ରୁଫ ସେ ଦେଖେଇଦେବି କେବେ ଟଙ୍କାଟା ମିଲବା। ଇ ନୋଟିସଟାକେ ଦେଖୁନ୍, ସୂଚନା, ଏତଦ୍ୱାରା NSAP, National Social Act Program ଯୋଜନା ଅନ୍ତର୍ଗତ ବାର୍ଦ୍ଧକ୍ୟ ଭତ୍ତା ବା IGNOAP, Indira Gandhi National Old Age Pension ବା ବାର୍ଦ୍ଧକ୍ୟ ଭତ୍ତା, ବିଧବା ଭତ୍ତା, Indira Gandhi National Widow Pension ବା ଯେନ୍ଟା କି ବିଧବା ଭତ୍ତା କହେସନ୍, ଦିବ୍ୟାଙ୍ଗ ଭତ୍ତା, Indira Gandhi National Disability Pension ଯେନ୍ଟା କି ବିକଲାଙ୍ଗ କହେସନ୍, ପ୍ରଦାନ ସମ୍ବନ୍ଧୀୟ ସବିଶେଷ ନିର୍ଦ୍ଦେଶ ଅନୁସାରେ SNS ପାର୍ସ ମାଧ୍ୟମରେ ସମସ୍ତ ପେନସନ ଦେୟ କେବଳ ଆଧାର ଭିତ୍ତିକ ପେମେଣ୍ଟ ସିଷ୍ଟମ ବା ABPS, ABPS ର ତାର ଫୁଲ ଫର୍ମ ହଉଛେ ଆଧାର ଏନେବଲ ପେମେଣ୍ଟ ସିଷ୍ଟମ ମାଧ୍ୟମରେ ପ୍ରଦାନ କରାଯିବ। ଏ ପରିସ୍ଥିତିରେ ସମସ୍ତ ହିତାଧିକାରୀମାନଙ୍କୁ ବ୍ୟାଙ୍କ ଖାତାରେ e-KYC ଏବଂ NPCI ବା National Payment Corporation of India Aadhaar seeding ସମ୍ପୂର୍ଣ୍ଣ କରିବା ବାଧ୍ୟତାମୂଳକ କରାଯାଇଛି। ଏହି ପରିପ୍ରେକ୍ଷୀରେ ଆପଣଙ୍କୁ ଅନୁରୋଧ କରାଯାଉଛି ଯେ ଆପଣଙ୍କ ଗ୍ରାମ ପଞ୍ଚାୟତ ଅଧୀନରେ ବ୍ୟାଙ୍କ ଖାତା ମାଧ୍ୟମରେ ପେନସନ ପାଉଥିବା ସମସ୍ତ NSAP, NSAP ର ଫୁଲ ଫର୍ମ ହେଲା ନ୍ୟାସନାଲ ସୋସିଆଲ ଆକ୍ଟ ପ୍ରୋଗ୍ରାମ, ହିତାଧିକାରୀଙ୍କୁ ତୁରନ୍ତ ଅବଗତ କରୁଛି ଯେ ହିତାଧିକାରୀମାନେ ଯଥାଶୀଘ୍ର ନିଜ ନିଜ ବ୍ୟାଙ୍କ କିମ୍ବା ଡାକଘରକୁ ଯାଇ e-KYC ଏବଂ ବ୍ୟାଙ୍କ ଆକାଉଣ୍ଟ NPCI ବା National Payment Corporation India form ସହ ଆବଶ୍ୟକ କାଗଜପତ୍ର ପ୍ରଦାନ କରି ଆଧାର ଲିଙ୍କ ପ୍ରକ୍ରିୟା ସମ୍ପୂର୍ଣ୍ଣ କରିବେ ବୋଲି ସୁନିଶ୍ଚିତ କରନ୍ତୁ ଏବଂ ଏହି ହିତାଧିକାରୀମାନଙ୍କ ମଧ୍ୟରେ ଏହି ସଚେତନତା ସୃଷ୍ଟି କରନ୍ତୁ ଯେ ଆଧାର NPCI, National Payment Corporation India seeding ସମ୍ପୂର୍ଣ୍ଣ ନ କଲେ ସେମାନେ ପେନସନ ପ୍ରାପ୍ତିରୁ ବିଳମ୍ବ କିମ୍ବା ବଞ୍ଚିତ ହୋଇପାରନ୍ତି ବୋଲି ଗୋଟେ ନୋଟିସ ସେମାନେ ଦେଇଥିଲେ। ଆଉ ଆଗେ ଯେନ୍ ନୋଟିସ ଦେଇଥିଲେ, ଯେନ୍ ମାନେ ଟଙ୍କାଟା ନି ପାଇବାର, ଗୋଟେ ମାସ ନି ପାଇବାର, 2 ମାସର ଏକାଥରେ ମିଲବା ବୋଲି ସେମାନେ ବି ନୋଟିସ ଦେଇଥିଲେ। ସରକାର, ଆମ ଓଡ଼ିଶାର ସରକାରର ଇଛନ୍ ଗୋଟେ ଭାଷଣ, ଗୋଟେ ନୋଟିସ ଦେଇଥିବେ, ବିଜ୍ଞପ୍ତି ଜାରି କରିଥିବେ, ଆର୍ 2 ଘଣ୍ଟା ପରେ ଆଉ ଗୋଟେ ବିଜ୍ଞପ୍ତି ଜାରି କରିଥିବେ। ତାଙ୍କର କଥା ଭାବରେ ଠିକ ନି ନା। ଆମେ କୌଣସି ପାର୍ଟିକେ ସପୋର୍ଟ ନି କରବା କିମ୍ବା ପାର୍ଟି ବିରୋଧରେ ନି କହବା। ଯେ କୌଣସି ପାର୍ଟି ବି ଆମର ଯେତେ ବି ବବା ବଡ଼ମା ମାନେ, ଯେତେ ବି ଆମର ବବା ବଡ଼ମା ବା ବିଧବା ବିକଲାଙ୍ଗ ଟଙ୍କା ସମସ୍ତେ ପାଉନ୍, ମାସକ ମାସ ଟଙ୍କାଟେ ମିଲୁ ବୋଲି ଆମର ଆଶା ଅଛେ। ଚାଲୁନ୍, ସରକାର ତାକୁ ଡିମଡିମି ପିଟୁଥିବାର ନୋଟିସ ତ ଦେଖି ପାରିଲେ। ଏବେ ଚାଲୁନ୍ ଆମେ ଯେନ୍ ନ୍ୟାସନାଲ ସୋସିଆଲ ଆକ୍ଟ ପ୍ରୋଗ୍ରାମର ୱେବସାଇଟକେ ଯିମା। ଦେଖୁନ୍, ପୋର୍ଟାଲକେ ଆଇଲା ପରେ ଏନେ ଲେଖା ହେଇଛେ ରିପୋର୍ଟ ବୋଲି ଗୁଟେ ଅପସନ। ଦେଖୁନ୍, ରିପୋର୍ଟ ଉପରେ କ୍ଲିକ କରବେ। ରିପୋର୍ଟ ଉପରେ କ୍ଲିକ କଲା ପରେ ଦେଖୁନ୍ ଲେଖା ହେଇଛେ 3 ନମ୍ବରରେ ଷ୍ଟେଟ ଡାସବୋର୍ଡ ଉପରେ କ୍ଲିକ କରବେ। ଏନେ ଲେଖା ହେଇଛେ ଦେଖୁନ୍, ଷ୍ଟେଟ ଡାସବୋର୍ଡ ଉପରେ କ୍ଲିକ କରବେ। ଷ୍ଟେଟ ଡାସବୋର୍ଡ ଉପରେ କ୍ଲିକ କଲା ପରେ ଦେଖୁନ୍ ପ୍ରଥମେ ରାଜ୍ୟ ସିଲେକ୍ଟ କରବେ। ତାପରେ ଦେଖୁନ୍ ଏନେ ଅଲ୍ ସ୍କିମ୍ ଉପରେ ଯେନ୍ତା ଅଛେ ହେନ୍ତା ଛାଡ଼ିଦେବେ। ଅଲ୍ ସ୍କିମ୍ ଯେନ୍ତା ଅଛେ ହେନ୍ତା ଛାଡ଼ିଦେବେ। ଏନେ କ୍ଲିକ କଲେ ବହୁତ ପ୍ରକାର ଅପସନ ବାହାରବା, ଯେନ୍ତା ଅଛେ ହେନ୍ତା ଛାଡ଼ିଦେବେ। ତାପରେ ଅଲ୍ ସ୍କିମ୍ ଉପରେ କ୍ଲିକ ରହେବା। ତାପରେ ଦେଖୁନ୍ ଲେଖା ହେଇଛେ ବୁଥ ଲେଭେଲ, ବୁଥ ଲେଭେଲ କ୍ଲିକ କରବେ। ତାପରେ ଏନେ ରୁରାଲ ଉପରେ କ୍ଲିକ କରବେ। ଆର୍ କ୍ୟାପଚା କୋଡ ଯେନ୍ତା ଅଛେ ବକ୍ସ ରେ ଫିଲ୍ଅପ୍ କରବେ। ଚାଲୁନ୍, ମୁଇଁ ଫିଲ୍ଅପ୍ କରି ଦେଖେଇ ଦଉଛେ ଆପଣକେ। ସର୍ବପ୍ରଥମେ ରାଜ୍ୟ ସିଲେକ୍ଟ କରବେ, ତାପରେ ଅଲ୍ ସ୍କିମ୍ ଉପରେ ଯେନ୍ତା ଅଛେ ହେନ୍ତା ଛାଡ଼ିଦେବେ, ତାପରେ ରୁରାଲ ଉପରେ କ୍ଲିକ କରବେ। ଏଇ କ୍ୟାପଚା କୋଡ ଯେନ୍ତା ଅଛେ ବକ୍ସ ଭିତରେ ଫିଲ୍ଅପ୍ କଲା ପରେ ତଲକେ ଟିକେ ସ୍କ୍ରୋଲ କରବେ। ଏନେ ଦେଖୁନ୍ ଲେଖା ହେଇଛେ ସବମିଟ ଉପରେ କ୍ଲିକ କରବେ, ସବମିଟ ଉପରେ କ୍ଲିକ କରିଦେବେ। ସବମିଟ ଉପରେ କ୍ଲିକ କଲା ପରେ ଦେଖୁନ୍ ସବୁ ଅପସନଟା ଓପନ ହେଇଯିବା। ପ୍ରଥମେ ଆମର ଓଡ଼ିଶାରେ 30ଟା ଜିଲ୍ଲା ଅଛେ, 30ଟା ଜିଲ୍ଲାର ନାଁ ସିଲେକ୍ଟ କରବେ ଆପଣ। ଆମର ଓଡ଼ିଶାରେ ଯେତେଟା ଜିଲ୍ଲା ଅଛେ, 30ଟା ଜିଲ୍ଲାର ନାଁ ଏନେ ବାହାରି ଯିବା। ବାହାରଲା ପରେ ଆପଣଙ୍କର ଜିଲ୍ଲା ସିଲେକ୍ଟ କରବେ। ଆପଣ ଯେକୌଣସି ଜିଲ୍ଲାରେ ଆମର ଓଡ଼ିଶାରେ ବସବାସ କରଛନ୍, ସେ ଜିଲ୍ଲା ସିଲେକ୍ଟ କରବେ। ଚାଲୁନ୍, ମୁଇଁ ଡେମୋ ହିସାବେ ଗୁଟେ ଜିଲ୍ଲା ସିଲେକ୍ଟ କରି ଦେଖେଇ ଦଉଛେଁ। ଚାଲୁନ୍, ମୁଇଁ ବଲାଙ୍ଗୀର ଜିଲ୍ଲା ସିଲେକ୍ଟ କରି ଦେଖେଇ ଦଉଛେଁ। ତରା ସିଲେକ୍ଟ କରବି। ଜିଲ୍ଲା ସିଲେକ୍ଟ କଲା ପରେ ଇ ପ୍ରକାର ଇଣ୍ଟରଫେସଟା ଓପନ ହେବା। ତଲକେ ଟିକେ ସ୍କ୍ରୋଲ କରତେ ନେବେ, ଦେଖୁନ୍ ଲେଖା ହେଇଛେ। ପ୍ରଥମେ ଜିଲ୍ଲା ସିଲେକ୍ଟ କଲା ପରେ ବ୍ଲକ ସିଲେକ୍ଟ କରବେ। ଆପଣଙ୍କର ଯେକୌଣସି ବ୍ଲକ ହେଇଥିବା, ସେ ବ୍ଲକକେ ସିଲେକ୍ଟ କରିଦେବେ। ଚାଲୁନ୍, ମୁଇଁ ଡେମୋ ହିସାବେ ଗୁଟେ ବ୍ଲକକେ ସିଲେକ୍ଟ କରି ଦେଖେଇ ଦଉଛେ, ଆପଣମାନେ ଜାନି ପାରବେ। ସିଲେକ୍ଟ କଲା ପରେ ଦେଖୁନ୍, ଯେନ୍ ସାଇଡକେ ଲେଖା ହେଇଛେ ବ୍ଲକ ଉପରେ ନାଁ, ସିଲେକ୍ଟ କଲା ପରେ ଟଚ୍ କଲା ପରେ ଲୋଡିଂ ନେବା। ବ୍ଲକ ସିଲେକ୍ଟ କଲା ପରେ ଦେଖୁନ୍, ତଲକେ ଟିକେ ସ୍କ୍ରୋଲ କରବେ। ସ୍କ୍ରୋଲ କଲା ପରେ ଦେଖୁନ୍, ଗ୍ରାମ ପଞ୍ଚାୟତ, ଆପଣଙ୍କର ବ୍ଲକରେ ଯେତେଟା ଗ୍ରାମ ପଞ୍ଚାୟତ ଆସୁଛେ, ସେ ବ୍ଲକର ଗ୍ରାମ ପଞ୍ଚାୟତ ଉପରେ ସିଲେକ୍ଟ କରବେ। ଆପଣଙ୍କର ଯେକୌଣସି ଗ୍ରାମ ପଞ୍ଚାୟତ ସେଟା ସିଲେକ୍ଟ କରି, ଚାଲୁନ୍, ମୁଇଁ ଗୁଟେ ଗ୍ରାମ ପଞ୍ଚାୟତ ଡେମୋ ହିସାବେ କ୍ଲିକ୍ କରି ଦେଖେଇ ଦଉଛେ। ଗ୍ରାମ ପଞ୍ଚାୟତ ଯେତେ ବି ଭତ୍ତା ଟଙ୍କା ପାଉଛନ୍, ତାକର ଲିଷ୍ଟଟା ଓପନ ହେଇଯିବା। ପ୍ରଥମେ ଦେଖୁନ୍ ସିରିଆଲ ନମ୍ବର, ତାପରେ ସେକ୍ସନ ନମ୍ବର, ତାପରେ ବେନିଫିସିଆରୀ ନେମ୍, ତାପରେ ତାଙ୍କର ବୟସ ଏଜ୍, ସ୍କିମ୍ ନେମ୍, ଡିସବର୍ସମେଣ୍ଟ ମୋଡ, ତାପରେ PMS register. ଡିସବର୍ସମେଣ୍ଟ ମୋଡ ହେଲେ ବ୍ୟାଙ୍କରେ ଟଙ୍କା ପାଉଛନ୍ କିମ୍ବା ହାତେ ଟଙ୍କା। ଯଦି ବି ହାତେ ଟଙ୍କା ପାଉଛନ୍, ସେ ଜାଗାରେ ବ୍ୟାଙ୍କ ଜାଗାରେ ନୋ ଲେଖବା। ଯଦି ବ୍ୟାଙ୍କରେ ଟଙ୍କାଟା ଆସୁଛେ ବୋଲେ ବ୍ୟାଙ୍କରେ ସେ ବ୍ୟାଙ୍କ ନାଁ ଶୋ କରବା, ବ୍ୟାଙ୍କର ଅପସନ ଶୋ କରବା। ତାପରେ ଦେଖୁନ୍, ସର୍ବପ୍ରଥମେ ଏଇ ଜାଗାରେ ଗୁଟେ ଅପସନ ମୁଇଁ ଦେଖେଇ ଦଉଛେ। ସେକ୍ସନ ଉପରେ ସାଇଡରେ ଦେଖୁନ୍ ଲେଖା ହେଇଛେ ସେକ୍ସନ ନମ୍ବର, ସାଇଡରେ ଲେଖୁନ୍ PMS register no ଅଛେ। ଇ ମାନେ ହାତେ ଟଙ୍କା ପାଉଛନ୍ ପଞ୍ଚାୟତ ତରଫରୁ। ଆଉ ଯେନ୍ ମାନଙ୍କର ଯଦି ବ୍ୟାଙ୍କରେ ନାଁ ଇ ପ୍ରକାର ଅଛେ, ସେମାନେ ୟେସ୍ ଅଛେ, ସେମାନେ ବ୍ୟାଙ୍କରେ ଟଙ୍କାଟା ଆସୁଛେ। ପ୍ରଥମେ ଦେଖୁନ୍, ଆପଣଙ୍କର ଟଙ୍କା ଆସୁଛେ କି ନି ବୋଲି ଚେକ୍ କରବାର ହେଲେ ସର୍ବପ୍ରଥମେ ଯେନ୍ ନୀଲି କଲରରେ ଶୋ କରୁଛେ ବକ୍ସ ଭିତରେ, ତାର ଉପରେ କ୍ଲିକ୍ କରବେ। କ୍ଲିକ୍ କଲେ ଟଚ୍ କରବେ। ଟଚ୍ କଲା ପରେ ଆପଣଙ୍କର ଡାଟାବେସଟା ଓପନ ହେଇଯିବା। ଡାସବୋର୍ଡଟା ଓପନ ହେଲେ ଆପଣ ନାଁ କେତେ ମାସ ଟଙ୍କା ଆଇଛେ କି ନି ଜାନି ପାରବେ। ଚାଲୁନ୍, ମୁଇଁ ଆପଣଙ୍କୁ ଡିଟେଲରେ ଦେଖେଇ ଦଉଛେ। ସେକ୍ସନ ନମ୍ବର ଉପରେ କ୍ଲିକ୍ କଲା ପରେ ଦେଖୁନ୍, ପେନସନ ଯୋଜନା ପେମେଣ୍ଟ ଡିଟେଲ ବେନିଫିସିଆରୀ ଓପନ ହେଇଯିବା। ପ୍ରଥମେ ଦେଖୁନ୍, ବେସିକ ଡିଟେଲ ଉପରେ ତାଙ୍କର ନାଁ ମୁଇଁ କମ୍ୟୁନିଟି ଗାଇଡଲାଇନ ଉପରେ ବ୍ଲର କରିଦେଇଛେ। ତାପରେ ଦେଖୁନ୍, ସାଇଡରେ ଲେଖା ହେଇଛେ, ତାଙ୍କର ଷ୍ଟାଟସଟା ଆକ୍ଟିଭ ଅଛେ, ଟଙ୍କାଟା ମିଲୁଛେ। ତାପରେ ତଲକେ ସ୍କ୍ରୋଲ କଲା ପରେ ଦେଖୁନ୍, ଇନ୍ଦିରା ଗାନ୍ଧୀ ନ୍ୟାସନାଲ ଓଲ୍ଡ ଏଜ୍ ପେନସନରେ ଟଙ୍କା ପାଉଛନ୍, ଲେଖା ହେଇଛେ IGNOAPS, Indira Gandhi national old age pension, ବାର୍ଦ୍ଧକ୍ୟ ଟଙ୍କାଟା ପାଉଛନ୍। ତାଙ୍କର ବୟସ ହଉଛେ 66 ବର୍ଷ। ଦେଖୁନ୍, ଜୁନ ମାସର ଲାଷ୍ଟ ପେମେଣ୍ଟଟା, ଜୁନ ମାସର ଟଙ୍କାଟା ମିଲି ସାରିଛେ। କେତେ ତାରିଖ ମିଲିଛେ ଦେଖୁନ୍, ଲେଖା ହେଇଛେ, ଯେନ୍ଟା କି 29/6/2026, ଯେନ୍ଟା କି ଗଲା ମାସର 29 ତାରିଖ ଟଙ୍କାଟା ମିଲିଛେ ଜୁନ ମାସର। ଆପଣ ମାନକେ ଯଦି ମେ, ଜୁନ, ଜୁଲାଇରେ ଟଙ୍କା ଯଦି ନି ଆସବାର ବେଲେ ଏକାଥରକେ 29 ଜୁଲାଇ ଭିତରେ ଆପଣ ମାନଙ୍କର ବ୍ୟାଙ୍କ ଆକାଉଣ୍ଟ ଟଙ୍କାଟା ଆସିଯିବା 100%। ଆମେ ଆପଣକେ ପ୍ରମାଣ ସହିତ ଦେଖେଇ ଦଉଛେ, ଆପଣ ମାନେ ଦେଖୁନ୍, ଯେନ୍ଟା କି ଜୁନ ମାସେ 29 ତାରିଖ 6 ମାସର 2026 ଟଙ୍କା ଆଇଛେ। ଆପଣ ମାନକେ 29/6/2026 ମସିହାରେ ସବୁ ଟଙ୍କାଟା ଜୁଲାଇ ମାସେ ଆସିଯିବା। ଆପଣ ମାନେ ଡେମୋ ଲାଇଭ, ଆପଣ ମାନେ ଲାଇଭ ହିସାବେ ଦେଖି ପାରଲେ। ଇ ପ୍ରକାର ଆମେ ସବୁବେଳେ ଜେନୁଇନ କଣ୍ଟେଣ୍ଟ ଭିଡିଓ ହିଁ ଆପଣ ମାନଙ୍କର ଲାଗି ଆମେ ପ୍ରଚାର କରୁଛୁଁ। ଆଶା କରୁଛେ ଆମର ଭିଡିଓ ଯଦି ଦେଖିଥିବେ, ଭଲ ଲାଗଲା ବେଲେ ଆମର ଭିଡିଓକେ ଲାଇକ୍, କମେଣ୍ଟ, ସେୟାର କରବେ, ଆମର ଚ୍ୟାନେଲ ସବସ୍କ୍ରାଇବ କରବେ। ଧନ୍ୟବାଦ, ନମସ୍କାର।